ହ୍ୟାଲୋ ଏଭ୍ରିୱାନ୍, ଜୁହାର। ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ରେ ଆପଣମାନଙ୍କୁ ସ୍ୱାଗତ। ତ ଏଇଟା ସନ୍ଧ୍ୟା ଟାଇମ୍ର ମୋର୍ ବ୍ଲଗ୍ଟା ଏ। ତ ସକାଲୁ ମୋର୍ ଟିକେ ବହୁତ କାମ ଥିଲା, ତ ମୁଇଁ ହେଥିଲାଗି ଭିଡ଼ିଓ କରି ନାଇଁ ପାରେ। ତ ଏବେ ମୋର୍ ବେଟା 4ଟା ହେଲାନ, ତ ଏବେ ଜଷ୍ଟ ଆସ୍ଲା, ଆଉ 4:30 ହେଇଗଲାନ। ଆଉ କାଣା ହଉଛି କି ଆଜି ଯେନ୍ଟା କି ଲକ୍ଷ୍ମୀ ପୂଜାର ମାସ୍ ଗୁଟେ କରସନ୍, ତ ଆଉ ଯେନ୍ଟା କି ଆଜି ଶୁଭ ଖମ୍ବା ଗାଡୁଛନ୍ ବୋଲେ ସୋମବାର ଦିନୁ ତାର୍ ମାନେ ଶୁଭ ଖମ୍ବା ଗାଡ଼ବାର ଥିଲା, ତ ଆଜି ଗାଡୁଛନ୍ ଶୁଭ ଖମ୍ବା। ଆଉ ଯେନ୍ଟା କି ଲକ୍ଷ୍ମୀ ପୂଜା କରବେ, ତ ଆପଣମାନେ କେନ୍ତା କରବେ କାଣା ମୁଇଁ ଆମର ଗାଁର ସବୁ ଦେଖାମି ଟିକେ। ତ ଚାଲୁନ୍ ଯିମା ବାହାରକେ, ଆଉ ବାହାରେ ସବୁ ଦେଖାମି ଆପଣମାନକେ। ତ ମୋର୍ ବେଟା ବୁଲାବା ଆପଣମାନକେ, ହଁ ନା ବେଟା? ହଁ। ତ ଯିମା ଏବେ ଆମେ ବାହାରକେ, ବାହାରେ କାଣା କାଣା ହଉଛି ସବୁ ଆପଣମାନଙ୍କ ସାଙ୍ଗେ ସେୟାର କର୍ମା ଆଜିର କଥାଟା। ତ ଚାଲୁନ୍ ଯିମା ବାହାରକେ। ତ ଦେଖିପାରୁଥିବେ, ବାବୁ ଭିଡ଼ିଓ କରୁଛେ, ଆଉ ମୋର୍ କାମ୍ ଟିକେ ଥିଲା ତ ମୁଇଁ ଘରେ ରହିଗନି। ତ ଆମର୍ ସାମ୍ନାସାମ୍ନି ଏକା ପୂଜା ହେସି, ଯେନ୍ଟା କି ଲକ୍ଷ୍ମୀ ପୂଜା। ତ ମୋର୍ ବାପା ଆଉ ମୋର୍ ମା ଇନର୍ କର୍ତ୍ତା ବସନ୍ ଲକ୍ଷ୍ମୀ ପୂଜାର। ତ ଆମର୍ ଗାଁରେ ଧୁମଧାମ୍ ପୁରା ଆଗରୁ ପୁରା ଚାଲି ଆସିଛେ, ଯେନ୍ଟା ଆମେ ଛୋଟ୍ ଛୋଟ୍ ଥିଲା ବେଲେ ଏକା ଲକ୍ଷ୍ମୀ ପୂଜା। ତ ଦେଖୁନ୍, ପୁରା ଯେତେ ଚେଞ୍ଜ ହେତେ ଯିବା ସେତେ କାମ୍ ମାନେ ବି ବେଶୀଟା ହଉଛେ। ତ ଆଗରେ ଏନ୍ତା ଖଜୁର ପତା ଗାଡ଼ି କରି ଯେନ୍ଟା କି ଲକ୍ଷ୍ମୀ ପୂଜା କରୁଥିଲେ, ଏବେ ଆଉ ସେନ ସବୁ ତ ଟେଣ୍ଟ ସାମାନ ସବୁ ଜିନିଷ୍ ଲାଗଲାନ। ତ ହେନ୍ତା ନିକେ ସବୁ କିଛି ଚେଞ୍ଜ ହେତେ ଯାଉଛେ। ତ ଇଟା ଚାଲୁନ୍, ସବୁ ପିଲାମାନେ ସମସ୍ତେ ମିଶିକରି ଇଟା ଶୁଭ ଖମ୍ବା ଦଉଛନ୍। ତ ବାଭନ୍ ବି ପଲେଇ ଆସ୍ଲେନ। ଆଉ ଶୁଭ ଖମ୍ବା ଦେବେ। ତ କାଲି ଅଛେ ଫେର୍ କଲସ୍ ଯାତ୍ରା, ତାପରେ ଲକ୍ଷ୍ମୀ ପୂଜା। ତ ସବୁ ଭିଡ଼ିଓ ଯେନ୍ଟା କି ମୁଇଁ ଥରେ କି ସବୁ ଟିକେ ଟିକେ କରିଦେଇଛେଁ, ଆଉ ଆପଣମାନଙ୍କୁ ଥରେ ଟେ ଯେନ୍ଟା କି ଏଡ଼ିଟ୍ କରି କରି ଆପଣମାନଙ୍କୁ ଦେମି। ତ କଣ୍ଟିନ୍ୟୁ ମୋର୍ ଭିଡ଼ିଓଟା ଦେଖୁଥାଉନ୍, ତ ଆଗ୍କେ କାଣା ଅଛି କାଣା ଜାନି ପାରବେ। ତ ଚାଲୁନ୍ ଏବେ ଯିମା। ହ୍ୟାଲୋ ଏଭ୍ରିୱାନ୍, ଗୁଡ୍ ମର୍ଣ୍ଣିଂ, ଜୁହାର। ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ରେ ଆପଣମାନକେ ସ୍ୱାଗତ। ମୁଇଁ ଭଲରେ ଅଛେ, ଆଶା କରୁଛେ ଆପଣମାନେ ବି ଭଲରେ ଥିବେ। ତ ଚାଲୁନ୍ ଭିଡ଼ିଓଟା ଷ୍ଟାର୍ଟ କର୍ମା। ତ ଏବେ 8:15 ହେଇଗଲାନ, ତ ଆୟୁଷ ଯାଇଛି ଟିଉସନ୍, ଆଉ ସେ ଆସ୍ଲା ପରେ ସେ ସ୍କୁଲ ଯିବା। ତ କାଲି କାଣା ହେଇଛେ ଆପଣମାନକେ ଶୁଭ ଖମ୍ବାର ମୁଇଁ ଗୁଟେ ଭିଡ଼ିଓ କରିଥିଲି, ତ ସେ ଆଜି ଭିଡ଼ିଓରେ ମୁଇଁ ଆଡ଼୍ କରି କରି ଆପଣମାନକୁ ଦେମି। ତ ଆଜି କାଣା କାଣା ହେସି ସବୁ ଆପଣଙ୍କ ସେୟାର କର୍ମା। ତ ଶୁଭ ଖମ୍ବର ମାନେ ହଉଛେ ଯେନ୍ଟା କି ଆମର୍ ଗାଁରେ ଲକ୍ଷ୍ମୀ ପୂଜା ହେସି, ଆଉ ଲକ୍ଷ୍ମୀ ପୂଜାରେ ଯେନ୍ଟା କି ପହଲା କରି ଶୁଭ ଖମ୍ବା ଦିଆଯାଏସି। ତ କାଲି ସେଟା ଥିଲା, ଆଉ ପୂଜାଟା କରବେ। କାଲି ହଉଛେ କଲସ୍ ଯାତ୍ରା ଅଛେ। ତ ଆଜି କାଣା କାଣା କରବେ ସବୁ ଆପଣମାନଙ୍କ ସାଙ୍ଗେ ସେୟାର କରମି। ତ ଆମର୍ ଗାଁରେ କେନ୍ତା କେନ୍ତା ହେସି ଯେ ସବୁ। ତ ଚାଲୁନ୍ ମୋର୍ ଭିଡ଼ିଓଟା କଣ୍ଟିନ୍ୟୁ ଦେଖୁଥାଉନ୍, ତ ଜାନିପାରବେ। ତ ଦେଖିପାରୁଥିବେ, ମୋର୍ ବେଟା ବି ଆସ୍ଲାନ। ତ ଟିଉସନ୍ ଯାଇଥିଲା, 8:30ରେ ସେ ପଲେଇ ଆଏସି। ତାପରେ ସ୍କୁଲ ଯାଏସି ରେଡ଼ି ହେଇକରି। ତ ଏଇଟା ଯିବା ଶାନ୍ତିବନ, ଆମରି ପାଖେ, ଯେନ୍ଟା କି ପିକନିକ୍। ତ ତାର୍ ସ୍କୁଲ ତରଫରୁ, ତ ସେ ମତେ କହୁଥିଲା ଦେବ ପଇସା ଆଉ ମୁଇଁ ଯିମି କହୁଥିଲା। ତାର୍ ପଛେ ପଛେ ଦେଖ କେନ୍ତା ପପି ମାନେ ପଲେଇ ଆସୁଛନ୍। ଆମେ ଯିମୁ ଗାଏ ଶାନ୍ତିବନ। ଶାନ୍ତିବନ? ଓ ଯେନ୍ ଯାଇଥିନା ଯେ ଆମେ ବୁଲି। ହଁ, ହେଠାନ୍‌କେ ଆର୍ ପରେ ଯିବା। ନାହେଲେ ଶାନ୍ତିବନ ନାହେଲେ କଢ଼େଲ। ଦୁଇଟା। ଦୁଇଟା ଭିତରେ ଯିବା ପଡ଼ିବ। ମାନେ ଭବାନୀପାଟଣା। ତ ଦେଖିପାରୁଥିବ, ବାବୁ ଏବେ ଆସ୍ଲା ଟିଉସନ୍‌ରୁ, ଆଉ ପପି ଛୁଆମା ସାଙ୍ଗେ କେନ୍ତା ଖେଲୁଛେ। ଆଜି ବ୍ରେକଫାଷ୍ଟରେ ହେଇଥିଲା ପୁରୀ ତରକାରୀ, ଚା। ତ ଦେଖ, ବାବୁ ଆସ୍ଲା ଆଉ କରୁଛେ ବ୍ରେକଫାଷ୍ଟ। ଆଉ ଜଲ୍ଦି ଜଲ୍ଦି ଖାନା ଖୁନି। ତ ଆଜିର୍ କାଲି ଯେନ୍ଟା ଶୀତ୍ ଦିନଟା ବହୁତ ଜଲ୍ଦି ଟାଇମ୍ ପଲେଇ ଯାଏସି। ପପି ଛୁଆମାନକେ ବି ଦେଖ କେନ୍ତା ବସିଛନ୍। ଆଉ ତ ଆୟୁଷ୍କେ ମୁଇଁ ରେଡ଼ି କରି କରି ପଠେଇ ଦେଇ ସାରିଲିନ। ତ ସ୍କୁଲ ଗଲାନ, ତାର 9:23ରେ, 9:23 ଏନ୍ତା 30ରେ ପଲେଇ ଆଏସି। ତ ସେ ଗଲାନ। ତ ଏବେ ଯିମା ଗୁଠାନକେ, ତ ଆପଣମାନକେ ସେୟାର କରମି, ଚାଲୁ ଯାଉଁ। ତ ଦେଖିପାରୁଥିବ, ଆମର୍ ଗାଁରେ ମାଲି ଲୋକମାନେ ଅଛନ୍ ଆଉ ଶାଗ୍ କରସନ୍ ବହୁତଟେ। ତ ମୁଇଁ ଦେଖ ପଲେଇ ଆସ୍ଲି ସେଠାନ୍‌କେ ଶାଗ୍ ନେବାର୍ ଲାଗି ତାଜା ତାଜା। ତ ସାଙ୍ଗେ ସାଙ୍ଗେ ନିକେ ଘିନ୍‌ବ, ସାଙ୍ଗେ ସାଙ୍ଗେ ରାନ୍ଧବ, ରଖା ରଖି କିଛି ନାଇଁ। ତ ବଢ଼ିଆ ତାଜା ତାଜା ଜିନିଷ୍ ଖାଏବାର୍ ଲାଗି। ତ ଇଟା ମୁଇଁ ଦେଖ, ଇଟା ଶାଗ୍ ନଉଛେଁ, ଇଟା ମୂଲା ଶାଗ୍। ମୂଲା ବି ବଢ଼ିଆ ହେଇଛେ ଆଉ ଶାଗ୍ ବି। ତ ଇଟା ମୁଇଁ ନେଇକରି ଘରକେ ଆସ୍ଲିନ। ଆଉ ଦେଖିପାରୁଥିବ, ଆମର୍ ଯେନ୍ଟା ବ୍ରାଉନି ସବୁ ନିକେ ତାଜା ତାଜା ଖାଏସି, ସବୁ ଟମାଟର ଖାଏସି, କୁବି ନଡ଼ା ଖାଉଛେ ଇଆଡ଼େ, ତାପରେ ମୂଲା ନଡ଼ା ଖାଉଛେ, ଶାଗ୍ ସବୁ ଖାଏସି। ଦେଖ, ଇଟା ପୁରା ନୂଆ ଭେରାଇଟି ଏ ଆମର୍ ବ୍ରାଉନି। ଆଜିକାଲି ଦେଖ, ଆଇଁଷ୍ ପିସର୍ ସବୁ ଖାଏସନ୍, ବାକି ଇ ନାଇଁ, ଆମର୍ ପୁରା ଯେନ୍ଟା କି ଶାଗ୍ ମାନେ ଖାଉଛେ। ଆର୍ କାଟି କୁଟା କରି ମୁଇଁ ସାଙ୍ଗେ ସାଙ୍ଗେ ନେଇକେ ମୋର୍ ମା'କେ ଦେଇଦେନି। ତ ଇଟା ଦେଖ, ଶାଗ୍ ରାନ୍ଧି ସାରଲାନ। ଆଉ ତ ଦେଖିପାରୁଥିବେ ମୋର୍ ବେଟାକେ। ତ ଏବେ 7ଟା ହେଇସାରିଛେ, ଇଭିନିଂ ଟାଇମ୍। ତ ଦେଖିପାରୁଥିବ ସେ କାଣା କାଣା ଚଲେଇଛେ ତାର୍। चाँद तारों से कहो कि या फिर ठहरे ज़रा, पहले इश्क लड़ा लूँ। Guys, welcome to my new vlog. ତମେ ପୁରା ଆସୁନ, ଇଟା ଯିମି ସ୍ପୋର୍ଟସ ଲାଗି। ଷ୍ଟ୍ରେଚେବଲ୍ ଭଲ ଲାଗୁଛି, ଖାଲି ଖାସ୍ କରି ସ୍ପୋର୍ଟସ ମାନଙ୍କର ଲାଗି ବହୁତ ଭଲ ଲାଗ୍ସି। ତ ଇଟାକେ ପିନ୍ଧମୁ। मैं ऐसे ही तो फिर ସାବୁନରେ ଧୁଇ ହେବୁ ହେଲା, ମୋ ମୁହଁ ହେଲା। ତ ଦେଖିପାରୁଥିବ, କଲସ୍ ଯାତ୍ରାର ଲାଗି ସବୁ ଜିନିଷ୍ ରେଡ଼ି ହେଇସାରିଲାନ। ମୋର୍ ମା ରେଡ଼ି ହଉଛେ। ଆଉ ଦେଖୁନ୍, ସବୁ ସାମଗ୍ରୀ ଧରିକିରି ମୋର୍ ମା ବାହାରି ପଡ଼ଲାନ କଲସ୍ ଯାତ୍ରା ଲାଗି। ଆଉ ଦେଖୁନ୍, ଆମର୍ ଗାଁରେ କେନ୍ତା ପୁରା କୀର୍ତ୍ତନ ହେଇକରି, ସବୁ କରି କରି ଗାଁର ଲୋକ୍ ପୁରା ଗୁଟେ ହେଇକରି ପୂଜା କରସନ୍। ଆଉ ପୂଜା ଟିକେ ଆପଣମାନକେ ଦେଖାମା। ତ ଦେଖିପାରୁଥିବେ, ଏଇଟା ସବୁ କଞ୍ଚା ତୁନ୍ ଶାଗ୍ ମାନେ ତ ବାପା ମାର୍କେଟିଂ କରି କରି ସବୁ ଆନିଛନ୍ ଆଜି। ତ କଲସ୍ ଯାତ୍ରା ଆପଣମାନେ ଦେଖିପାରୁଥିବେ, ତ ଗୋଟେ ବୁଧବାର ଦିନ କଲସ୍ ଯାତ୍ରା ହେଲା, ଆଉ ଆଜିର୍ ଦିନଟା ଯେନ୍ଟା କି ଗୁରୁବାର ଦିନଟା, ତ ସବୁ ପୂଜା ପାଠ ସରିଗଲାନ। ଆଉ ଇଟା ନେଇକେ ଦେଖୁନ୍, ଯେନ୍ଟା କି ମୋର୍ ବାପା ମୋର୍ ମା ଇନେ କର୍ତ୍ତା ହେସନ୍ ତ ଲକ୍ଷ୍ମୀ ପୂଜାର। ତ ଆମର୍ ଘରେ ଯେନ୍ଟା କି ପହେଲା ଭୋଗ ଦିଆଯାଏସି, ତ ଇଟା ଆଜି ଆମ ଘରେ ଦଉଛନ୍। ତ ବାପା ସବୁ ମାର୍କେଟିଂ କରି କରି ତୁନ୍ ଶାଗ୍ ଧରି କରି ଆଇଲେନ। ଆର୍ ସବୁ ଇଟା ଦେମୁ, ତ ଗୁଟେ ଜାଗାରେ ରନ୍ଧା ହେସି, ଆର୍ ଯେତେ ବି ତାର୍ ମାନେ ବ୍ରତ ନେଇଛନ୍, ସମସ୍ତେ ଯେନ୍ ମାନେ କି କଲସ୍ ବୋହିଛନ୍, ସେମାନେ ଗୁଟେ ଠାନେ ହେଇକରି ସମସ୍ତେ ଖାନା ପିନା କରବେ। ତ ସେଥିର୍ ଲାଗି ଆମେ ସବୁ ଜିନିଷ୍ ମାନେ ଇଟା ସବୁ ଦେଇ ଦଉଛୁଁ, ଗୁଟେ ଜାଗାରେ ରାନ୍ଧବେ। ତ ବିନା ତାର୍ ମାନେ ପିଆଜ୍ ଲେସୁନ୍ରେ ସବୁ ରନ୍ଧା ହେସି। ତ ଗୁଟେ ମାସ୍ ପୁରା ସମସ୍ତେ ହେନ୍ତା ଅଲୁଆ ଖାଏସନ୍ ଆଉ ଏନ୍ତା ପୂଜା ପାଠ୍ ବି ହେସି। ତ ଚାଲୁନ୍, ଇଟା ଦେଇଦେମା, ସେମାନେ ରନ୍ଧା ବଟା କରବେ। ତ ଦେଖିପାରୁଥିବେ, ବାବୁ ଭିଡ଼ିଓ କରିଦଉଛେ, ଆଉ ମୁଇଁ ଭଏସ୍ ଓଭରଟା ଦେଇଦେମି କହିଲି ବେଲେ ସେ ହଁ କଲା, ଆଉ ସେ ଭିଡ଼ିଓ କରିଦଉଛେ। ତ ଇଟା ଆମର୍ ଗେଟ୍ ସାମ୍ନାରେ ବାହାରୁଛେ, ଆଉ ଯେନ୍ଟା କି ଆମର୍ ସାମ୍ନା ସାମ୍ନି ଯେନ୍ଟା କି ପୂଜା ହଉଛି, ଲକ୍ଷ୍ମୀ ପୂଜା। ତ ବାପା ପୁରାଣ ଗାଉଥିଲେ, ଯେନ୍ଟା କି ଲକ୍ଷ୍ମୀ ପୁରାଣଟା। ତ ସେ ଗଲା ଆଉ ଟିକେ ଭିଡ଼ିଓ ଟିକେ କରିଦେଲା। ତ ଆପଣମାନଙ୍କୁ ମୁଁ ଭଲସେ ଭିଡ଼ିଓ କରି କରି ଦେଖାମି, ତ ଆମର୍ ଲକ୍ଷ୍ମୀ ପୂଜାର। ତ ଚାଲୁନ୍, ଭିଡ଼ିଓଟା ଇନେ ଏଣ୍ଡ କରିଦେମା ନ। ଆଉ ଭିଡ଼ିଓଟା କେନ୍ତା ଲାଗଲା ଆପଣମାନକେ ମୋର୍ ବ୍ଲଗ୍? ତ ଭଲ୍ ଲାଗଲା ବୋଲେ please like, share, comment, subscribe ଗୁଟେ ବି କରିଦେବେ। ଆଉ ମୋର୍ ବାପା କେନ୍ତା ପୁରାଣ ଗାଉଛନ୍, ଟିକେ ଆପଣମାନକେ ଶୁଣେଇଦେମି। ତ ଚାଲୁନ୍। ସେ ମହାଲକ୍ଷ୍ମୀ ହୋଇଲେ ସମ୍ଭୂତ, କିପରି ପ୍ରଥମେ ସୃଷ୍ଟି ହେଲା ତ ଜାତ, ସର୍ଜନା ହୋଇଲା ଜୀବ ଜଗତ ଯେ।